Hello, hi friends, good morning, ଜୁହାର, ଜୟ ମା ସମଲେଇ। କେନ୍ତା ଅଛ ସମସ୍ତେ? ଆଶା କରୁଛେଁ ସମସ୍ତେ ଭଲ୍ କରି ଥିବ, ଆମେ ଭଲ୍ କରି ଅଛୁଁ। ଆଜି ହଉଛେ ଶୁକ୍ରବାର, ତ ଚାଲୁନ୍ ଆଜି ଭିଡିଓଟା ଷ୍ଟାର୍ଟ କରିଦେମା। ଶୁକ୍ରବାର ଦିନରେ ଫୁଲ୍ ଡେରେ ମୁଇଁ କାଣା କରୁଛେଁ କାଣା ନାଇଁ, ସବୁ ଆପଣମାନଙ୍କର ସାଙ୍ଗେ ସେୟାର କରମି। ସକାଲୁ ଉଠିକରି ଝାଡୁ ପୋଛା, ବର୍ତନ ଘାଏ ସାରଲି, ତାରପରେ ଗାଧେଇ ବୁଡି ସାରଲି କହୁନ୍ ତ। ତାରପରେ ହେତ୍କି କାମ ସାରବାର ମୋର ହଜବେଣ୍ଡ ଡ୍ୟୁଟିରୁ ଆସଲେ, ତ ମୁଇଁ ଚାଉଲ ବତୁରେଇଥିଲି ରାତିରୁ, ତ ଚାଉଲ ପିସାଲି, ତାହାକଲେ ଚକେଲ କରଲି। ଆଉ ନି ନାସ୍ତା ଖିଆ ଖୁରିକିନା ସବୁ ପଡିଛେ ବେସିନରେ, ଦେଖି ପାରୁଥିବେ। ଇଟା ସବୁ ଏଛନିକା ମାଞ୍ଜବାର ଅଛେ ଇନ। ଆଉ ଭାତ ବି ବସେଇ ସାରଲି ନ, ଦେଖୁନ୍, ଭାତ ବି ବସେଇ ସାରଲି ନ। ଏଛନି ଟାଇମଟା ମାନେ ମୁଇଁ ଟିକେ ଲେଟ୍ରେ ଭିଡିଓ ଷ୍ଟାର୍ଟ କରିଛେଁ କହୁନ୍ ତ। ଭାତ ବସେଇଛେଁ, ଆଉ ଏଦି ଅଣ୍ଡା ସିଝେଇ ଦେଇଛେଁ କହୁନ୍ ତ। ଆଜକା ଫେର୍ ଗୁଟେ ଇଟିଂ ଭିଡିଓ ଅଛେ, ସେଥିର୍ଲାଗି ବୋଲି। ତ ସେଟା ଥିଲା କଥା। ଆଉ ଆମର ଆଡ଼େ ପାଗ କେନ୍ତା କରିଛେ ଜାନିଛନ୍ ଆପଣମାନେ? ଆମର ଆଡ଼େ ପାଗ କରିଛେ ମାନେ ଖରା ନି କରବାର କି ମାନେ ବାଦଲିଆ ବି ନି କରବାର, ହେନ୍ତା ଟାଇପର ଖରା ବାଦଲିଆ ମିକ୍ସ କରିଛେ, କିନ୍ତୁ ବାଦଲିଆ ବେଶୀ ଅଛେ। ତ ସେଟା ଥିଲା କଥା। ଆଲୁ ଅଣ୍ଡା ସିଝୁଥାଉ, ମୁଇଁ ଖୁରିକିନା ମାଞ୍ଜି ଦେସି, ଫେର୍ ଆପଣମାନଙ୍କର ସାଙ୍ଗେ କଥା ହେମି। ତ ଚାଲୁନ୍ ଆଜି ଭିଡିଓଟା ଷ୍ଟାର୍ଟ କରିଦେମା। ଆମର ଚ୍ୟାନେଲରେ କେହି ଯଦି ନୂଆ ଅଛ, ଆମର ଚ୍ୟାନେଲକେ ସବସ୍କ୍ରାଇବ କରିଦେବ, ଲାଇକ୍ କରବ, କମେଣ୍ଟ କରବ, ସେୟାର କରବ। ଆଉ ଆମେ କାଲକା କେନ୍ କେନ୍ ନିକେ ବୁଲି ଯାଇଥିଲୁ, ଆପଣମାନେ ତ ଦେଖଲେ। ଜୁଡିଓ ନି ଯାଇ କହୁନ୍ ତ, ଜୁଡିଓ ଯିବାର ବହୁତ ଇଚ୍ଛା ଥିଲା, କିନ୍ତୁ କିନି ଜୁଡିଓ ଯିବାର ଲାଗି ଆମର ପାଖେ ଟାଇମ୍ ନି ହେଲା। ଆମେ ଆକ୍ଚୁଆଲି ଲେଟ୍ରେ ବାହାରଲୁ, ଜଲ୍ଦି 6 ବଜେ ନି ଯାଇଥିଲୁ ନା ଠିକ୍ ହେଇତା। ଆମେ 6:30, 7 ବଜେ ଗନୁ ବେଲେ ଘଣ୍ଟେ 1.5 ଘଣ୍ଟାରେ କେତେ ବୁଲବ କହୁନ୍? ଇ ଲୋକଟା ମଙ୍ଗଳବାର ଦିନେ ନି ନିଅ ମତେ କହେସି ମୁଇଁ। ଘରେ ଥିବେ, ଶୁଇଥିବେ, କାହିଁ ଯିବ, କାହିଁ ଯିବ ହଉଥିବେ, ଆଉ ନି ନିଅ। ତାକୁ ଡ୍ୟୁଟି ଯିବାର ଦିନ, ନାଇଟ୍ ଡ୍ୟୁଟି ଯିବାର ଥିବା ବେଲେ ଭଲ୍ ଲାଗେନି ବୁଲି ଏନ୍ତା ଯିବ ବେଲେ। ମୁଇଁ କହିଲି, ଆଉ କେଭେ ନି ଆସେ ଗୋ ନାଇଟ୍ ଡ୍ୟୁଟି ଥିଲେ, ବାକି ଡ୍ୟୁଟି ଥି ଆସବି କହିଲି। ବି ସିଫ୍ଟରେ ତ ନି ଯାଇ ହୁଏ, ଫାର୍ଷ୍ଟ ସିଫ୍ଟ ନୁ ଆସିଲେ ଘରେ ତ ଥିବେ, ସେ ଟାଇମରେ ଗଲେ ଭଲ୍ ଲାଗବା ବୁଝେ, ହେନ୍ତା ଯିବି। ଆଉ ଏନ୍ତା ନାଇଟ୍ ଡ୍ୟୁଟି ଥି ଦୌଡ଼ା ଦୌଡ଼ି ଯାଇକରି ଆସିକରି ଫେର୍ ଦୌଡ଼ା ଦୌଡ଼ି ତାହା କଲେ ଖାନା ପିନା ସବୁ ରେଡି କର, ସେ ଖାଇକରି ଡ୍ୟୁଟି ଗଲେ, ଆସିଲି ଆଉ ମୁଇଁ ପୁରା ବିଜି ହେଇଗଲି। ଆଉ କାଣା ଆନିଛୁଁ ଆମେ, ମୁଇଁ ଆପଣମାନଙ୍କୁ ମାନେ ବଜାର କୋଲକାତାରୁ ଗୁଟେ ଜିନିଷ ଆନିଛୁଁ, ଭି ମାର୍ଟରୁ ଆନବାର ଥିଲା, କିନ୍ତୁ ସେଟା ମୁଇଁ ଭିଡିଓ ସେଠି ଦେଖାଲା ବେଲେ ଆପଣମାନଙ୍କର ସାଙ୍ଗେ ସେୟାର କରମି। କାଁ ହେଲେ ନି ଆନି, ଗୁଟେ ଜିନିଷ ଆନଲୁ, ଦୁଇଟା ଆହୁରି ଆନବାର ଥିଲା, ନି ଆନି। ତ ସେଟା ମୁଇଁ ଆଗକେ ଆଗକେ କହେମି, ଆପଣମାନେ କଣ୍ଟିନ୍ୟୁ ଥାଉନ୍ ଯେ ଜାନି ପାରବେ କାଁ ହେଲା ଯେ ଆମେ ଗୁଟେ ଜିନିଷ ଆନଲୁ, ସୁପର ମାର୍କେଟରୁ ଆନଲୁ ଦୁଇ ତିନିଟା ଜିନିଷ। ଆଉ ତ ସେଟା ଥିଲା କଥା। ଚାଲ, ଟିକେ ପରେ ଫେର୍ ମୁଇଁ କଥା ହଉଛେ ଆପଣମାନ। ଖୁରିଟାକେ ମାଜି ଦେସି, ତାରପରେ ମୁଇଁ ଇଟିଂ ଭିଡିଓର ସର୍ଚ୍ଚ କରମି ନା। ଭାତ ହେଇଗଲାନ, ଅଣ୍ଡା ସିଝେଇଛେ, ଅଣ୍ଡା ବି ସିଝି ଯାଇଥିବାନ। ତ ଇଟିଂ ଭିଡିଓର ମୁଇଁ ସର୍ଚ୍ଚ କରସି, ଆପଣମାନଙ୍କର ସାଙ୍ଗେ ପରେ କଥା ହେସି। ମୁଇଁ ଖୁରିକିନା ମାଜସି ଆଘ, ମାନେ ନାସ୍ତା ଖିଆ ଖୁରିକିନା ନି ଭାବି କି ରାତିରଟା ଫେର୍ ରୋଷେଇ କରି କରି କହୁନ୍ ତ। ତ ଫ୍ରେଣ୍ଡସ୍, ଇଟା ଦେଖିପାରୁଥିବେ, ମୁଇଁ ସକାଲୁ ନାସ୍ତା ବନଉଛେଁ କହୁନ୍ ତ। ଭିଡିଓଟା ଷ୍ଟାର୍ଟ କରିଦେଲି, ତାରପରେ ଇଟା ନାସ୍ତା ବନଉଛେଁ, ଆପଣମାନଙ୍କର ସାଙ୍ଗେ ସେୟାର କରିଦେଇଛେଁ। ଦେଖିପାରୁଥିବେ, ଇଟା ଚକେଲ ବନେଇଛେଁ, ଚକେଲ ପିଠା। ଆଉ ଚକେଲ ପିଠା ଆଉ ଚାହା କହୁନ୍ ତ। କାଁ ହେଲେ କି ଚଟନି ଫଟନି ନି ବନେଇ କିଛି ବି ମୁଇଁ। ମୋର୍ ପାଖେ ଟମାଟର ସରିଯାଇଛି ଆଉ ବଜାର ବି ଆମେ ନିହା ଯାଉଁ, ସେଥିର୍ଲାଗି ବୋଲିକରି। ତ ସେଟା ଥିଲା କଥା। ଆଉ କିନି ଆପଣମାନଙ୍କୁ ଇ ଭିଡିଓରେ ମୁଇଁ କହିଥିଲି ଯେ ଆମେ ସପିଂ କାଣା କରିଛୁଁ ସବୁ ଆପଣମାନଙ୍କୁ ଦେଖାମି ବୋଲିକରି, କିନ୍ତୁ ଦେଖେଇ ନି ପାରିଲି, ସେଥିର୍ଲାଗି ସରି କହୁନ୍ ତ। ଦେଖେଇଦେମି ଅଲଗା ଦିନେ। ଅଲଗା ଦିନେ କାଣା, ନେକ୍ସଟ ଭିଡିଓରେ ଦେଖବାର୍ ଲାଗି ପାଇଯିବେ କାଁ ହେଲା ଯେ ମୁଇଁ ନି ଦେଖାଲିଟା। ମାନେ କାଣା କହେବି, ଆଉ ଗ୍ୟାସ୍ ସରିଗଲା କାଲକା, ମାନେ ଆଏଜ୍ ସନ୍ଧ୍ୟା ବେଲେ କିନି ପୁରା ମୁଡ୍ ଖରାପ ହେଇଗଲା, ସେଥିର୍ଲାଗି ବୋଲି ମୁଇଁ ଦେଖେଇ ନି ପାରିଲି, ନାଇଁ ହେଲେ ଦେଖାବାର ବହୁତ ଇଚ୍ଛା ଥିଲା। ତ ଦେଖୁନ୍, ଚକେଲ ପିଠା କେତେ ସୁନ୍ଦର ଉସ୍କୁଛେ ଯେ। ମୁଇଁ ରୁଟି ତାୱାରେ ବି ରୁଟି କରସି, ଚକେଲ ବି କରସି, ବହୁତ ଭଲ୍ ହଉଛେ ତ ମୋର୍। ତ ଇଟା ମୁଇଁ କିନି ଭାତ୍ ତୁନ୍ ରାନ୍ଧି ସାରଲା ପରେ ମୁଇଁ ଆଉ କିଛି କଥା ହେଇନି। ଆଉ ଇଟା ଅଣ୍ଡା ତରକାରୀ, ଅଣ୍ଡାକେ ଗୁଟେ ନୂଆ ଷ୍ଟାଇଲରେ କାଟି କାଟି କରି ଫାଲ୍ କରି କରି ହେନ୍ତା ତରକାରୀ ବନେଇଥିଲି କହୁନ୍ ତ, କିନ୍ତୁ ବହୁତ ଟେଷ୍ଟି ଲାଗୁଥିଲା। ତ ଦେଖୁନ୍ ଆପଣମାନେ, ଭିଡିଓଟା ଏନ୍ଜୟ କରୁନ୍। ଆଉ ଇଟା ଦେଖୁନ୍, ମୁଇଁ ଅଣ୍ଡା ତରକାରୀ ବନେଇଛେଁ ଆଉ ଭାତ୍ ବନେଇଥିଲି, ଆଉ କାଲକା କିଛି ବି ନି ବନେଇ କହୁନ୍ ତ, କାଏଁ କି। ତ ଫ୍ରେଣ୍ଡସ୍, ମୁଇଁ ଏଛନିକା ଅଣ୍ଡା ତରକାରୀ ରାନ୍ଧି ସାରିଛେଁ କହୁନ୍ ତ ଇଟିଂ ଭିଡିଓ ଲାଗି। ମାନେ ଫାଲ୍ ଫାଲ୍ କରି ଆଜକା ଅଣ୍ଡାକେ ତେଲରେ ଫ୍ରାଏ କରିଛେଁ, ତାରପରେ ଗୁଟେ ଆଲୁ ଦେଇକରି ସେ ତରକାରୀ ବନେଇଛେଁ। ତ ଭାତ୍ ବି ରାନ୍ଧି ସାରିଲିନ, ତାହାକୁ ଯାଉଛେଁ ଉଠାବି। ଏଛିନି 11:30 ହେଇଗଲାନ। କେନ୍ତା ଯେ ଜଲ୍ଦି ରନ୍ଧା ସରିଯାଉଛେ, ମାନେ 1 ଘଣ୍ଟାରେ ସବୁ ଖତମ। ବିଶ୍ୱାସ କରୁନ୍, ଏତେ ଏତେ କାମ ସବୁ 1 ଘଣ୍ଟା ଥି ଖତମ ହେଇଯାଉଛେ କେନ୍ତା ରନ୍ଧା ବଢା। ସେମାନେ ଦେଖ, ଏଖନିକା 11 ବି ନୁହେଁ ହୁଏ କହୁନ୍, ମୁଇଁ 11 ବଜେ ଭାତ୍ ତୁନ୍ ସବୁ ବସେଇଥିଲି, ହେଲେ 11 ବି ନିହା ହୁଏ, କେତେ, 11:23 ହେଇଛି, ମାନେ 11 ନିହା ହୁଏ କହୁଛେଁ, 12 ହେଲେ ନିହା ହୁଏ, 11:23 ହେଇଛେ, ମୁଇଁ ସବୁ ରନ୍ଧା ବଢା ସାରିଦେଲିନ। ତ ଆଜକା ଫିର୍ ଗ୍ୟାସ୍ ସଫା କରବାର୍ ଲାଗବା, ଇଟା ଫିର୍ ସଫା କରବାର୍। କାଲ୍ ଗୁରୁବାର ଥିଲା, ନି କରି କହୁଁ ତ ବେଲେ ଆଜକା ସଫା କରମି ସବୁ ସନ୍ଧ୍ୟା ଟାଇମରେ। ଖାନା ପିନା ସବୁ ବନେଇ ଦେମି ଆଉ ତାରପରେ ସନ୍ଧ୍ୟା ଟାଇମରେ କରମି। ତ ଚାଲୁନ୍ ତାହାକୁ ଉଠାମା, କାଁ କହେବେ ଦେଖମା, ସେ ଯିବେ କି ନି ଯାନ୍ କି ଏଡିଟିଂ ଭିଡିଓ ଲାଗି ଆଉ କାଣା କରମା। ତ ଚାଲୁନ୍ ପରେ ଫେର୍ କଥା ହଉଛେଁ। ସୋ ଫ୍ରେଣ୍ଡସ୍, ମୁଇଁ କିନି ଶୁଇଥିଲି କହୁନ୍ ତ, ଏଖେନ୍ ଖାଇ ପିଇ କରି ଶୁଇ ପଡ଼ିଥିଲି, ଆଉ କିଛି ବି ଭିଡିଓ ନି ବନାଇ। ସେ ସନ୍ଧ୍ୟା ବେଲେ ବନାମି କହିକରି, କିନ୍ତୁ କେନ୍ତା ପୁରା ଅନ୍ଧାର କରିଦେଇଛେ, ମାନେ ସନ୍ଧ୍ୟାର 6 ବେଲୁ ଫେର୍ 6:30 ହେଇଗଲାନ। କହେବେ, ଦେଖଉଛେଁ ଆପଣମାନଙ୍କୁ ବ୍ୟାକ୍ କ୍ୟାମେରା କରି କେନ୍ତା ଦିଶୁଛେ। ବାପରେ ବାପରେ, ଦେଖୁନ୍। ବ୍ୟାକ୍ କ୍ୟାମେରା କରିମି, ଆପଣମାନଙ୍କୁ ଦେଖାସିଁ, ଆପଣମାନେ ଜାନିପାରବେ। ତ ଫ୍ରେଣ୍ଡସ୍, ଇଟା ଖାଇ ପିଇ କରି ଶୁଇଥିଲି ମୁଇଁ। ଦେଖୁଛେଁ ଇଟା କେତେ, 2:45, 3 ହେନ୍ତା ଟାଇମ୍ ହେଇଥିଲା କହୁନ୍ ତ। ଇଟା ଦେଖିପାରୁଥିବେ କେତେ ପୁରା କଲା ମେଘିଆ ଯେନ୍ ମେଘ କହେସନ୍ ଯେ, ହେଟା ଆସିକରି ପୁରା ଏତେ ମାନେ ଅନ୍ଧାର ଦିଶଲା, ଏତେ ଅନ୍ଧାର ଦିଶଲା। ମୁଇଁ ତ ବେଲ୍ ବୁଡ଼ାନୁ ଫେର୍ 6 ବଜା ପରେ 6:30 ହେଲେ ଯେନ୍ତା ଦିଶସି ପୁରା ହେନ୍ତା ଦିଶିଗଲା ଇ ବୁଆ ଗୋ କହୁଛେଁ ମୁଇଁ। ତ ସେଟା ଥିଲା କଥା। ଦେଖୁନ୍ ଭିଡିଓଟା ଆଉ କେ ଆପଣମାନଙ୍କୁ ପତା ଚଲବା କାଣା କରୁଛେଁ କାଣା ନାଇଁ। ଆଉ ଇଟା ଦେଖୁନ୍, ବର୍ଷା ବି ଏତ୍କି ହେଲା, ଏତ୍କି ହେଲା, ପୁରା ମେଘ କଲା କରି କରି ଆସ୍ଲା ଯେ ନି କହୁନ୍, ଏତ୍କି ବର୍ଷା ହେଲା ଯେ ବହୁତ ବହୁତ ବର୍ଷା ହେଇଛି କହୁନ୍ ତ। ଇଟା କମ୍ ହଉଥିଲା, ଇତାର୍ ପରେ ବି ବହୁତ ବର୍ଷା ହେଲା। ମୁଇଁ ଆଉ ବହୁତ ବର୍ଷା ହେଲାର ଭିଡିଓ ବି ନି କରି କହୁନ୍ ତ। କାଁ ହେଲା ଯେ କି ଗ୍ୟାସ୍ ସରିଗଲା, ମନ୍ ଭଲ୍ ନି ରହେଲା, ସବୁ ଏନ୍ତା ଥି ନି କରି। ଟିକେ ଟିକେ ବର୍ଷା ହଉଥିଲା ବେଲେ ମୋର୍ ହଜବେଣ୍ଡକେ କହିଥିଲି, ଇଟା ଭିଡିଓ ଟିକେ କରି ଆନି ଦିଅ କହି, ଇଟା ତାପନେ ଭିଡିଓ କରି ଆନି ଦେଇଥିଲେ କହୁନ୍ ତ। ଟିକେ ଟିକେ ବର୍ଷା ହଉଥିଲା, ଏଟା ସ୍ପିଡ୍ ବର୍ଷା ହେଲା ବେଲେ ହେଲେ କରିଛେଁ କି ନି କରି ମୋର୍ ୟାଦ୍ ନି ଆସବାର୍ କହୁନ୍ ତ। ତ ସେଟା ଥିଲା କଥା। ଦେଖ ଭିଡିଓଟା, କଣ୍ଟିନ୍ୟୁ ରହ ଭିଡିଓ ଥି। ଆଉ ଇଟା ସନ୍ଧ୍ୟା ବେଲେ ବନେଇଥିଲି ମୁଇଁ, ଗ୍ୟାସ୍ ସରିଗଲା ବେଲେ ଆମର୍ ଘର୍ ମାଲକେନୁ ଗ୍ୟାସ୍ ମାଙ୍ଗଲୁ କହୁନ୍ ତ, ଅଧା ଅଧା ବନେଇଥିଲୁ। ତ ମଟର୍ ପନିର୍ ତରକାରୀ, ମଟର୍ ପନିର୍ ବନେଇଥିଲି, ଦେଖିପାରୁଥିବେ। ତ ମଟର୍ ପନିର୍ ଆଉ ରୁଟି। ତ ମଟର୍ ପନିର୍ ଆଉ ରୁଟି ବନେଇଥିଲି ମୁଇଁ। ଦେଖୁନ୍, ଇଟା ରୁଟି ପୁରା ଅଛେ 14ଟା ହି କେତେ। ତ ଚାଲୁନ୍। ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ଇଭିନିଂ। ତ ଏଛନି ଗୁଡ୍ ଇଭିନିଂ କହୁଛେଁ ନା, ଗୁଡ୍ ନାଇଟ୍ ହେଇଗଲାନ। ତ ଏଛନିକା ଆମେ ଏଡିଟିଂ ଭିଡିଓ ଲାଗି ଦେଖିପାରୁଥିବେ ଆମର ସେଟଅପ୍ ପୁରା ରେଡି ହେଲାନ, ଖାଲି ବସବାର ବାକି ଅଛେ। ଆଉ ଇମାନେ ତାକର ସାଙ୍ଗ ଲାଗି ଆଜକା ପନିର ତରକାରୀ ଆଉ ରୁଟି ନେଇ ଦେବାର ଥିଲା, ତ ମୁଇଁ ବେଶୀ ଭିଡିଓ ନି କରି କହୁନ୍ ତ, ମାନେ ହରବର ଏତ୍କି ଗ୍ୟାସ୍ ମୋର ସରିଗଲା, ମୁଇଁ କାଣା କହେମି କହୁନ୍ ନି। ତ ଚାଲୁନ୍, ଆଜିର ଭିଡିଓଟା ଇନ ଏଣ୍ଡ କରୁଛେଁ। ଦେଖା କର୍ମା ଫେର୍ ଗୁଟେ ନ୍ୟୁ ଫ୍ରେଶ୍ ବ୍ଲଗ୍ ଭିଡିଓରେ। ତ ଆମର ଚ୍ୟାନେଲରେ କେହି ଯଦି ନୂଆ ଅଛ, ଆମର ଚ୍ୟାନେଲକେ ସବସ୍କ୍ରାଇବ କରିଦେବ, ଲାଇକ୍ କରବ, କମେଣ୍ଟ କରବ, ସେୟାର କରବ। ତ ଚାଲ, ଦେଖା କର୍ମା ଫେର୍ ଗୁଟେ ନ୍ୟୁ ଫ୍ରେଶ୍ ବ୍ଲଗ୍ ଭିଡିଓରେ। Good night.